ହାଇ ଫ୍ରେଣ୍ଡସ୍, ନମସ୍ତେ। ମୁଇଁ ଜ୍ୟୋତି ସାହୁ। ଆଉ ଆମେ ଯେତ୍କିଟା ବି ବ୍ଲାଉଜ ସିଲିଛୁଁ, ସବୁ ବ୍ଲାଉଜର କେନ୍ଟା କେନ୍ ବ୍ଲାଉଜରେ ମୁଇଁ ଦେଖାମି। ଆଉ ସେକେଣ୍ଡ ଭିଡିଓରେ ମୁଇଁ କଟିଂକେ ଆନମି, ତ କଟିଂ ବି ଦେଖମା। ଆଉ ମୁଇଁ କେତେଟା ବ୍ଲାଉଜ ବି ସିଲିଛେଁ, ମାନେ ଦେଖାମି ସିମ୍ପଲ ଆଉ ଡିଜାଇନ, ଗୁଟେ ଗୁଟେ ଅଧେ ଡିଜାଇନ ବି ଅଛେ। ଆଉ ଚାର୍ ଖୁଟିଆ ଗଲା, ମାନେ ଗ୍ଲାସ କଟିଂ କଟ୍ ବ୍ଲାଉଜ ପଛଆଡ଼, ତ ସେଟା ଦେଖାମା। ଆଉ କେତେଟା ବ୍ଲାଉଜ ଅଛି, ମୁଇଁ ତ ନାଇଁ ଜାନି ପାରବା। ଏଟା ଏତ୍କି ସିଲେଇଥିନି, ଦେଖ, ଏତ୍କିଟେ ବ୍ଲାଉଜ ଅଛି ଏଥି। ତ ଏଟାକେ ଦେଖମା ଆମେ କେନ୍ଟା କେନ୍ ବ୍ଲାଉଜ ଏ ଯେ। ତ ଆମେ ସେକେଣ୍ଡ ଭିଡିଓଥି ଫିର୍ ମୁଇଁ ଆନମି ପ୍ରିନ୍ସେସ୍ କଟ୍ ବ୍ଲାଉଜ ଆଉ ଫ୍ରିଲ୍ଡ ବାଲା ଯେନ୍ ବନାସନ୍, ସେଟା ମୁଇଁ ଦେଖାମି। ତ ସେଟା ବି ତୁମେ ଦେଖି ପକାବ ସେ ଭିଡିଓରେ। ତ ଚାଲ ଆମେ ଦେଖମା କେନ୍, ମାନେ କେନ୍ ଡିଜାଇନ, କେନ୍ କଣ୍ଡିସନର ବ୍ଲାଉଜ ଅଛି ଏଥି। ତ ଚାଲ ଆମେ ବ୍ଲାଉଜ ଦେଖମା। ଦେଖ, ଷ୍ଟାର୍ଟିଂରୁ ଦେଖ, ଆମେ ଷ୍ଟାର୍ଟିଂରୁ ଦେଖମା ବ୍ଲାଉଜ। ମାନେ ଦେଖ, ମୁଇଁ ଆଇରନ୍ ବି ନି କରବାର୍ ତେଲ୍, କାଜ ବଟମ୍ ବି କେନ୍ଥିର୍ ହେଇଛେ ତ କେନ୍ଥିର୍ ନି ହେବାର୍ ତେଲ୍ କାଜ ବଟମ୍। ଜହ ବ୍ଲାଉଜ ହେଇଗଲେ କାଣା କି କାଜ ବଟମ୍ ବି କରବାର୍ ଲାଗି ପରେଶାନୀ ହେଇଯାଏସି। ଆଉ ଇଟା ତ ତୁରପେଇ ବାଲା ବ୍ଲାଉଜ ଏ, ଇଟା ଦେଖ ଖାଲି ସିଲା ହେଇଛେ, ଆମେ କାଜ ବଟମ୍ ନି କରବାର୍ ତେଲ୍ ଇଥି, ତ କାଜ ବଟମ୍ ବାକି ଅଛେ ଇଟା। ତ ଇଟା ଟକ୍ସ ବାଲା ବ୍ଲାଉଜ ଆଉ ଆମର ମାନେ ଇଟା ପ୍ଲିଟେଡ୍ ପଟି ଲାଗିଛେ, ମାନେ ବେଲ୍ଟ ପଟି ଲାଗିଛେ, ଇଟା ଟକ୍ସ ଲାଗିଛେ ଏଥି। ତ ଆମେ କଟୋରୀ ବାଲାକେ ଦେଖମା, ଯଦି କମ୍ ବ୍ଲାଉଜ କପଡ଼ା ଥିବା ବୋଲେ କଟୋରୀ ବନେଇ ନି ପାରୁଁ, କାଏଁ ଯେ କି ଆମେ ହାତ ଲମ୍ବା ଯଦି କରମା ବେଲେ କଟୋରୀ ସର୍ଟ, କଟୋରୀକେ ଦେଖମା ବେଲେ ଆମେ ହାତ ଲମ୍ବେଇ ନି ହେଇପାରେ। ତ ସେଥିର୍ଲାଗି ଆମେ ହାତକେ ଦେଖମା। ଆଉ ଇଟା ତ ଆଜକାଲ ସଭେ ପିନ୍ଧୁଛନ୍, ଟକ୍ସ ବାଲା ସଭେ ପିନ୍ଧିଲେନ, କଟୋରୀ ବାଲା ଆଜକାଲ କେହି ନି ପିନ୍ଧବାର୍, ଆଉ ପ୍ରିନ୍ସେସ୍ କଟ୍ ପିନ୍ଧୁଛନ୍ ସବୁ। ଆଉ ଇଟା ହେଲା ଆମର, ଦେଖ, 32 ସାଇଜର ବ୍ଲାଉଜ, ଲେକିନ୍ ଲମ୍ବା ଜହ ଅଛେ ବୋଲି ବଡ ସାଇଜ ବ୍ଲାଉଜ ଦିଶୁଛେ, ବାକି ଲମ୍ବା ନି କଲେ କାଣା କି ୱାନ୍ ନାଇଁ ଦିଶେ, ଆଜକାଲ ସବୁ ଲମ୍ବାଇ ପିନ୍ଧିଲେନ। ଆଉ ଦେଖ, ଏଟା ଆମର ଚାର୍ ଖୁଟିଆ ଗଲା, ଏନ୍ତା କରି ନେମା, ତାପରେ ଦିଶବା। ଫାଡ଼ି ନୁ ଦେଖ, ଏଦେ ଆମର ଚାର୍ ଖୁଟିଆ ଗଲା। ଚାର୍ ଖୁଟିଆ ଗଲା ହେଲା, ଏଟା ଆମେ ସିଲେଇ ନେଇଛୁଁ, ସେଠି ସିଲେଇ ଆମେ ତୁରପାଇ କର୍ମା। ତୁରପାଇ କଲେ କାଣା କି ସିଲେଇକି ଖୁଲମା ବେଲେ ଆମର ସଫେଇ ଦିଶବା। ଆମର ବାହିତି ବି ଆମର ତୁରପାଇ ଲାଗିଛି, ଏଟା ଆମର ତୁରପାଇ ବାଲା ଏ ଦେଖ। ତ ଏଇଟା ବି ଆମେ ତୁରପାଇ ଦେମା, ଆଉ ଏଇଟା କାଜ ବଟମ୍ କର୍ମା। ଆଉ ଲମ୍ବାକେ କମ୍ ନାଇଁ କରବା, ବ୍ଲାଉଜର ଲମ୍ବା କମ୍ କରିଦେଲେ ୱାନ୍ ନାଇଁ ଦିଶେ। ଆଉ ଏଇଟା ବି ହେନ୍ତା ସିମ୍ପଲ ବାଲା ବ୍ଲାଉଜ ଏ। ଦେଖ, କଟୋରୀ ବାଲା ଏଇଟା, ଇ ପ୍ରିନ୍ସେସ୍ ବାଲା ଏଇଟା। ପ୍ରିନ୍ସେସର ଦେଖ, ଏଇଟା ଏନ୍ତା ରହିସି, ଆଉ ଏଇଟା ଆମର ହେଲା ଏଇଟା। ଦେଖ, ଏଇଟା ଗୁଟେ ଡିଜାଇନର ଏ। ଦେଖ, ଏଇଟା ଆମର ବାହୁବଲି ବାଲା ଏଇଟା। ତ ଏଇଟା ଏନ୍ତା ଥିସି। ତ ଆମେ ଦେଖ, ଏଇଟା ପ୍ରିନ୍ସେସ୍ ଅଛେ, ଆଉ ପଛଆଡ଼େ ଆମର ସିମ୍ପଲ ଅଛେ ଏଇଟା। ତ ଏଇଟା ଦେଖ, ଡୋରି ଲଗା ହେଇଛେ ଏନ୍ତା, ଏନ୍ତା ବନାମା, ଫିଟିଂଥି ଭଲ୍ ଦିଶବା। ଆଉ ତାପରେ ଆମର ଏଇଟା ଗୁଟେ ଆଇଲା ଡିଜାଇନ, ବାହି ଡିଜାଇନର ହାଫ ଡିଜାଇନ ବାଲା। ତ ଦେଖ, ଏଇଟା ତ ବହୁତ, ମୁଇଁ ବି ବହୁତ ବନାଲିନ, ବାକି ସିଲେଇଛେଁ ବୋଲି ଭିଡିଓରେ ଆନିଛେଁ, ଲେକିନ୍ ଏଇଟା ବି ବହୁତ ଥର ମୁଇଁ ଦେଖାଲିନ ଏନ୍ତା ଡିଜାଇନ ବାଲା। ଆଉ ଏଇଟା ବି ବହୁତ ସିଲଉଛନ୍ ଆଜକାଲ। ଆଉ ଏଇଟା ଦେଖ, ମୁଇଁ ଇଥି ଡୋରିକେ ମୁଇଁ ସିଲେଇ ନେଇଛେଁ, ଦେଖ, ଡୋରି ସାଙ୍ଗେ ମ୍ୟାଚିଂ ହେଇଯାଇଛେ। ତ ଏଇଟା ସେ ଲେସ୍ ଲଗାସନ୍, ଲେକିନ୍ ମୁଇଁ ଡୋରି ଲଗେଇଛେଁ, ଡୋରିରେ କାଏଁ ମ୍ୟାଚିଂ ହେଇଯିବା। ଆଉ ଏଇଟା ଫୁଗା ଲାଗିଛେ ଏତ୍କି ଦୂର, ଆଉ ଏଇଟା ଡୋରି ଡବଲ ଥର ଦେଇ ନେଇଛେଁ। ଆଉ ଏଇଟା ବି ଏନ୍ତା 32 ସାଇଜର ବ୍ଲାଉଜ ଏଇଟା, ଆଉ ଏଥି ଲମ୍ବାଇ ଅଛେ 13.5 ଇଞ୍ଚ, 13.5 ଇଞ୍ଚ କିବା 14 ଇଞ୍ଚ ଦେମା 32 ସାଇଜରେ ବେଲେ ବହୁତ ସୁନ୍ଦର ଦିଶସି। ଆଉ ଗହରାଇ କରି କରି ଆମେ ଛୋଟ ପଟ୍ଟି କର୍ମା ବେଲେ ଭଲ୍ ଦିଶସି। ଆଉ ଡୋରି ତ ଗହରାଇ କର୍ମା ତ ଲାଗବା ହିଁ ଲାଗବା ଡୋରି। ଆଉ ଏଇଟା ହେଲା ଆମର କଟୋରୀ ବାଲା ବ୍ଲାଉଜ। ତ ଏଇଟା ହେଲା। ତାପରେ ଦେଖ, ଏଇଟା ଗୁଟେ ଆମର ପୁରାନା ଏ, ମାପ ଏ ଦିଆ ହେଇଛେ, ସୋର୍ ନାଇଁ କରିକି ଥୁଇ ନେଇଛେଁ। ଏଇଟା ଗୁଟେ ଦେଖ, ଆମର କଟନ ଶାଢ଼ୀର ବ୍ଲାଉଜ ଏ, ଏଇଟା ବି ଆମର ଟକ୍ସ ବାଲା ଏ। ଦେଖ, ଏଇଟା ଆମର କାଜ ବଟମ ହେଇଯାଇଛେ ଏଇଟା। ଦେଖ, ଏଇଟା ଟକ୍ସ ଲାଗିଛେ, ବେଲ୍ଟ ଲାଗିଛେ, ମାନେ ଟି ପଟ୍ଟି ଲାଗିଛେ। ଆଉ ଏଇଟା ଦେଖ, ମାନେ ଏଜ୍ ଯାହାର ଜାଦା ଏଜ୍ ବାଲା କଟା ଏଇଟା, କାଏଁ କି ସେମାନେ ଛୋଟ ବାଲା ନି ପିନ୍ଧନ୍, ତ ସେ ତାକର୍ ଲାଗି ବଡ଼ କରାହେଇଛେ ଗଲା, ମାନେ ପଟ୍ଟି। ତ ଏଇଟା ବି ହେଲା ଆମର 34 ସାଇଜର ବ୍ଲାଉଜ। ଏଇଟା ଗୁଟେ ଦେଖ, ଆମର ଏଇଟା ଏଇ ମାନଙ୍କର ନାପ ଏନ, ଗୁଟେ ନାପର ଏ, ଏଇଟା ବି 34 ସାଇଜର ନାପ ଏ, ଗୁଟେ ନାପ ଏ। ଏଇଟା ବି ହେନ୍ତା ଟକ୍ସ ବାଲା ଅଛେ। ଆଉ ଦେଖବ ବୋଲେ ଦେଖ, ପ୍ରିନ୍ସେସ୍ ବାଗି ଦିଶୁଛେ, କାଏଁ କି ଆମର ପୁରା ସେପ୍ ହେଇଛେ ଏଇଟା, ପ୍ରିନ୍ସେସ୍‌ର ସେପ୍, ମାନେ ଆମର ଉପର ଗାର୍ ଯେନ୍ ଆମେ ଷ୍ଟିଚିଂ କରିଛୁଁ ଏଇଟା, ଆଉ ତଲର ଷ୍ଟିଚିଂ କରିଛୁଁ, ତ ଏନ୍ତା ପୁରା ସେପ୍ ହେଇଛେ। ମାନେ ଜାନି ପାରବ କି ଇ ଷ୍ଟିଚିଂ ସମାନ ହେଲେ କି କାଣା କି ଆମର ସେପ୍ ହେସି ବ୍ଲାଉଜର। ଦେଖ ଏଦେ ଏନ୍ତା ସେପ୍ ହେଇଛେ। ଆଉ ଏଇଟା ବି ଆମର ହେ ପଛ ଆଡ଼ର 8.5 ଇଞ୍ଚ ଅଛେ ପଟି। ଏଇଟା ବି ଏନ୍ତା ସମ୍ବଲପୁରୀ ବ୍ଲାଉଜ। ସମ୍ବଲପୁରୀ ବ୍ଲାଉଜର ଦେଖ, ଆଇରନ୍ ନାଇଁ କରବାର ତ ଗଲା ମାନେ କେନ୍ତା ଦିଶଛି, ତ ଏନ୍ତା ଦିଶଛି ଏଇଟା। ତ କାଏଁ କି ସୁତି କପଡ଼ା ଏନ୍ତା ହେସି ଏଇଟା। ତ ଦେଖ, ଦେଖବ ବୋଲେ ଏଇଟା ସେପ୍ ହେବା ପୁରା, ଦେଖ ଗୋଲ ଗଲା। ତ ଏଇଟା ବି ହେନ୍ତା ଅଛେ। ଆଉ ଏଇଟା ଆମେ ଦେଖ, ଏଇଥିରେ ଆମର ଷ୍ଟିଚିଂ ଦେଇଛୁଁ ଏଇଟା 4.5 ଇଞ୍ଚରେ ଲମ୍ବାଇ। ଯଦି ଆମର ଏଇଟା ବଡ଼ ପଟ୍ଟି ହେଲା ବୋଲେ ଆମର ଷ୍ଟିଚିଂ ବି ପଛର ଟକ୍ସ ବି ଆମର ବଡ଼ ବଡ଼ ହେବା। ତ ଏଇଟା ଥିଲା 34 ସାଇଜର ବ୍ଲାଉଜ। ତାପରେ ଏଇଟା ଗୁଟେ ଆସଲା, ଦେଖ, ଏଇଟା ବି ଆମର 32 ସାଇଜର ବ୍ଲାଉଜ, କଟୋରୀ ବାଲା ହେ। ଦେଖ, ଏଇଟା ଆମର ବଟମ ଲାଗି ଯାଇଛେ, ବାକି ଆମର କାଜ ଘର ନାଇଁ ହେବାର ତେ। ଏଇଟା ମାନେ ଜହ କପଡ଼ା ଥିଲା ବୋଲି ଦେଖ, ମୁଇଁ ହାତ ବି ଲମ୍ବା ହେଇଗଲା, କାଏଁ କି ଶାଢ଼ୀର ଏଟା ଟିକେ ଚଉଡ଼ା ଥିସି, ଆଉ ଲମ୍ବା ଚଉଡ଼ା ଟିକେ ଜହ ଥିସି ବ୍ଲାଉଜ ପିସ୍ ଥି, ତ ବନି ଯାଏସି। ଆଉ ଆମେ ବ୍ଲାଉଜର କପଡ଼ା ପିସ୍ ଘିନିକିରି କର୍ମା ବେଲେ ନି ପୁରେ, ତ ସେଥିର୍ଲାଗି ଆମେ ଲମ୍ବା ବାହି ଯେ ପିନ୍ଧୁଛନ୍ ବେଲେ କଟୋରୀ ନି ପୁରେ, ସେଥିର୍ଲାଗି ଟକ୍ସ ବାଲା କରାଯାଏସି ସେଥି, ଆଉ ଲମ୍ବା ବାହି କି ଯେ ଦେଖବା ବେଲେ ଲମ୍ବା ବାହି କରାହେସି। ତ ଏଇଟା ଜହ କପଡ଼ା ଥିଲା ଆଉ ଅସ୍ତର ବାଲା ବୋଲି ଆମର ପୁରିଗଲା ଏଇଟା। ତ ଏଇଟା କଟୋରୀ ଥିଲା, ଏଇଟା ବି ଲମ୍ବା 8.5 ଇଞ୍ଚ ଲମ୍ବାଇ ବାହି ଏ। ଆଉ ଏଇଟା ବି ଏନ୍ତା ଦେଖ, ଏଇଥିରେ ପଟ୍ଟି ଯଦି ଆମେ ଏତ୍କି ଚଉଡ଼େଇ କରି ପିନ୍ଧମା ବେଲେ ଭଲ୍ ହେସି, ଆଉ କନ୍ଧା ବି ନି ଗଲେ ଆଉ ଭଲ୍ ଦିଶସି। ଆଜକାଲ ତ ଛୋଟ ପଟ୍ଟି ବାଲା ନି ପିନ୍ଧବାର, ବନ୍ଦ ହେଇଗଲାନ, ଧୀରେ ଧୀରେ ସବୁ ବନ୍ଦ ହେଇଯିବା, ବଡ଼ ପଟ୍ଟି ବାଲା ପିନ୍ଧୁଛନ୍ ଆଜକାଲ। ଏଇଟା ଥିଲା ଆମର 32 ସାଇଜ ବ୍ଲାଉଜ। ଏଇଟା ଗୁଟେ ଦେଖ, ଲମ୍ବା ଲାଗି ଆମର ବ୍ଲାଉଜ ବଡ଼ ବଡ଼ ଦିଶୁଛେ, ଲେକିନ 32 ସାଇଜର ବ୍ଲାଉଜ ଅଛେ। ଏଇଟା ବି ହେନ୍ତା ଆମର ଟକ୍ସ ବାଲା, ଆଉ ଏଇଟା ଆମର କାଜ ବଟମ ବି ହେଇଯାଇଛେ, ଆଉ ବେଲ୍ଟ ପଟି ଲାଗିଛେ ଇନ 3 ଇଞ୍ଚ, ଆଉ ଇନ 2.5 ଇଞ୍ଚର ବେଲ୍ଟ ପଟି ଲାଗିଛେ। ଏଇଟା ବି ଆମର 32 ସାଇଜର ବ୍ଲାଉଜ, ଆଉ ଏଇଟା ବି ଆମର ଏଇଟା 4.5 ଇଞ୍ଚ ରଖା ହେଇଛେ ପଟ୍ଟିକେ। ତ ଦେଖ, କପଡ଼ା ବି ବହୁତ ପ୍ରକାର ଅଛେ, ଏଇଟା ବି କପଡ଼ା ବହୁତ ବଢ଼ିଆ ଲାଗୁଛେ। ଦେଖ, କଟନ କପଡ଼ା ଏ, କଟନର ଏ। ତ ଏଇଟା ବି ଦେଖ, ଆମର କାଜ ଘର ନି କରା ହେବାର, ଆମର ବଟମ ଲଗା ହେଇଛେ। ଏଇଟା ବି ହେନ୍ତା ଜଣେ କଟା 12 ପିସ୍ ଅଛେ, ତ 12 ପିସ୍ ଏଇଟା ସିଲା ହେଇଛେ। ତ ସିଲା ହେଇଛେ ମାନେ କାଣା, ଅଧା ସିଲା ହେଇଛେ ଆଉ ଅଧା ଅଛେ ତେଲ୍ ନି ସିଲାବାର। ତ ସେଥିର୍ଲାଗି ଭଲ୍ ହେସି ବୋଲି ସେମାନେ, କାଏଁ କି ଜହ ଜହ ଦେଇନେସନ୍ ସିଲାବାର୍ ଲାଗି, ସିଲେଇ ଭଲ୍ ହେସି ବୋଲସନ୍ ଆଉ। ତ ଏଇଟା ବି ଦେଖ ହେନ୍ତା ଟକ୍ସ ବାଲା, ଇଥିର୍ ପଟ୍ଟି ଦେଖ କରା ହେଇଛେ। ଇଥି ଯେନ୍ ମୁଇଁ କରିଛେଁ ଏଇଟା ଦେଖ, ଇଥି ବଡ଼ ପଟ୍ଟି ଟିକେ ଅଛେ 3 ଇଞ୍ଚର, ଇନ 2.5 ଇଞ୍ଚର ଅଛେ, ଆଉ ଏଇଟା 2.5 ଇଞ୍ଚର, ଇନ 2 ଇଞ୍ଚର ଅଛେ। ମାନେ ଦେଖ, ଇଟା ବନି ଯାଏସି ଆମର୍ ଟକ୍ସ ବାଲା ଥି, ତୁମେ ଯେତ୍କି ବି ଦେଇପାର ତୁମର୍ ମାନେ ବେଲ୍ଟ ପଟ୍ଟିକେ। ତ କଟୋରୀ ଥି ଟିକେ କାଣା କି ସେପ୍ କରା ପଡ଼ସି, କଟୋରୀ ମହା ପରେଶାନୀ ଯାଏସି ଟିକେ। ତ ଆମର୍ ଟକ୍ସ ବାଲା ଥି ତୁମେ ଯେନ୍ତାଟା ବି ଦେଇପାର, ମାନେ ଯେତ୍କିଟା ଦେଇପାର ଇଟା ଆମର୍ ପଟ୍ଟିକେ। ତ ଏଇଟା ଥିଲା। ତାପରେ ଆମର୍ ଇଟା ଆସ୍ଲା ଗୁଟେ, ଏ ଯେ ଦେଖ, ଇଥିର୍ କଥା କହି ନଉଛେଁ, ଇଟା କାଣା ହେସି କି ଆମର୍ ଦେଖ, ଜଣେ ଇଥିର୍ ହିସାବେ ଜଣେ ଆମେ ଗଲାକେ କରିନେବ ବୋଲେ, ଯେ ଯଦି ଛୋଟ୍ ପଟ୍ଟି ଚାହେଁବା ବୋଲେ, ଗଲା ଲାଗି ଆମର୍ ୱାର୍କ ଯେନ୍ ଥିସି, ୱାର୍କ ଲାଗି ପରେଶାନୀ ଯାଏସି, ତ ସେଥିର୍ ଲାଗି ପ୍ରୋବ୍ଲେମ୍ ଯାଏସି। ତ ଆମେ କାଣା କର୍ମା, ସେମାନେ କଷ୍ଟମର ଯଦି ଯେନ୍ତା କହେବେ ସେନ୍ତା କର୍ମା। ଆମେ ଛୋଟ୍ ପଟ୍ଟି କରିଦେବା ବୋଲେ ଏଟାକେ ଆମେ କଟିଂ କରିଦେମା। ତ ଇଥିର୍ ହିସାବେ କର୍ମା ବୋଲେ ଆମର୍ କନ୍ଧା ବି ବଢ଼ବା, କନ୍ଧା ଗିରବା। ତ ସେଥିର୍ ଲାଗି ଚାଲ ଇଥିର୍ ହିସାବେ କାଏଁ କର୍ମା, ଆମେ ଯେ ଛୋଟ୍ ପଟ୍ଟି କହେବା, ଛୋଟ୍ ପଟ୍ଟି ହିସାବେ କରିନେମା। ଆଉ ଦେଖ, ଅସ୍ତିନ୍ ତ ଲମ୍ବାଇ ନି ହୁଏ, ଆଜକାଲ୍ ତ ଦଉଛେ ପ୍ରିନ୍ସେସ୍ କଟିଂ ଲାଗି ବ୍ଲାଉଜ ଦଉଛେ, ଟକ୍ସ ବାଲା ବ୍ଲାଉଜ ଦଉଛେ, ତ ଛୋଟ୍ ବଡ଼ ବ୍ଲାଉଜ ବନାବେ ବୋଲିକରି ତ କଟୋରୀ ବାଲା ନି ପିନ୍ଧବାର୍, ସେଥିର୍ ଲାଗି ବୋଲି ଟକ୍ସ ଆଉ ପ୍ରିନ୍ସେସ୍ ଲାଗି ବି କପଡ଼ା କମ୍ପାନୀ ନୁ ଦେଇ ନଉଛେ ହେନ୍ତା। ତ ସେଥିର୍ ଲାଗି ବୋଲି ଦେଖ, ଇଟା ଆମେ ପଛ ଆଡ଼ଟା କାଟମା ବେଲେ ହାତ୍ ଆମର୍ ଛୋଟ୍ ହେଇଯିବା, ଆଉ ହାତ୍ କେ ଆମେ ଯଦି ଲମ୍ବା କର୍ମା, ଆମର୍ ପଛ ଆଡ଼ଟା ଛୋଟ୍ ହେଇଯିବା। କାଏଁ ଯେ କି ଆମକୁ କପଡ଼ା ଜଏଣ୍ଟ କରା ପଡ଼ବା, ପଛ ଆଡ଼େ ଆମର୍ ଜଏଣ୍ଟ ଦିଖବା, ସେଥିର୍ ଲାଗି ବୋଲି ଆମେ ଛୋଟ୍ ଅସ୍ତିନ୍ କର୍ମା। ଆମେ ପଛ ଆଡ଼ର ଶୋ କେ ଦେଖମା, ବାକି ହାତ୍ କେ ଦେଖମା ବେଲେ ତ ହାତ୍ ଯଦି ନି ପୁରଲା ବେଲେ ତ ଆମେ ନେଟ୍ ବି ଲଗେଇ ପାରୁଛୁଁ, ଆଉ ପଛ ଆଡ଼ଟା ବାକି ସେପ୍ ହେଇକି ରହେବା ବେଲେ ଆମର୍ ଭଲ୍ ଦିଶବା। ଆଉ ହାତରେ ତୁମେ ଯେନ୍ତା ବି କରିପାରୁଛ, ନି ପୁରଲେ ସୁଦ୍ଧା ଆମେ ନେଟ୍ ବି ଘିନିକି ଲଗେଇଦେମା, କିବା ଛୋଟ ଅସ୍ତିନ କରିକିରି ବି କରିଦେମା। ବାକି ଆମର ଇ ପରସେଣ୍ଟ ପୁରବାର କଥା। ତ ଠିକ୍ ଅଛେ, ଏଇଟା ଥିଲା। ତାପରେ ଏଇଟା ଗୁଟେ ଆସଲା, ଏଇଟା ବି ହେମାନଙ୍କର ନାପ ଏନ ଗୁଟେ। ଆଉ ବାକି ଏଇଟା ମୁଇଁ ଆଇରନ୍ ନାନି କରବାର୍ ତେଲ୍ ସବୁ ଏକିସେର୍ କାଜ ବଟମ କରବେ ଟୁକେଲ୍ ମାନେ। ତ କରି ସାରଲେ ସେଟା ଆମେ ଏକିସେର୍ ଆଇରନ୍ କରମୁ ଆଉ କଷ୍ଟମର କେ ଦେମୁ। ତ ଦେଖ, ଏଇଟା ବି 32 ସାଇଜ ର ବ୍ଲାଉଜ। ତ ଦେଖ, ଏଇଟା ଗଲା ବି ତାର ମାନେ ଏନ୍ତା ଆମର ଗୋଲେଇ ହେବାର କଥା। ଦେଖ, ଏଇଟା ବି ଆମର 3 ଇଞ୍ଚ ଆଉ ଇଆଡ଼େ ଆମର 2.5 ଇଞ୍ଚ। ଠିକ୍ ଅଛେ, ଦେଖ କେନ୍ତା ଦିଶଛେ ମୋର୍ ବ୍ଲାଉଜ ମାନେ, ତ କମେଣ୍ଟ ରେ ବତାବ। ଆଉ ଆଗକେ ଆଉ ଦେଖମା ଆମେ।